ତ ଆଜ୍ଞା ମାନେ ଜୁହାର, କେନ୍ତା ଅଛ ଆପଣମାନେ? ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କର ଲାଗି ସ୍ୱାଗତ। ତ ଆଜ୍ଞା ମାନେ, ଆଜିର ଇ ଭିଡ଼ିଓରେ ଆମେ ଜାଣିପାରମା କି ଯେନ୍ତା କି ଆପଣମାନଙ୍କର ପାଖେ ବି ଯଦି ଗୁଟେ ଭୋଟର ID card ଅଛି କିମ୍ବା ଭୋଟ କାର୍ଡ଼ ଅଛି ବେଲେ ଆପଣମାନେ କେନ୍ତା କରି ଜାଣିପାରବେ ଆପଣ ଆମର ଯେନ୍ତା କି ଭୋଟ କାର୍ଡ଼ର ଲିଷ୍ଟରେ ନାଁ ଅଛି କି ନି ନ, ଆଉ ଲିଷ୍ଟରେ ନାଁ ଅଛି ବେଲେ କାର୍ କାର୍ ନାଁ ଅଛି ବୋଲିକିରି ଜାଣିପାରବେ ଆଜିର ଇ ଭିଡ଼ିଓରେ। ତ ଆଜ୍ଞା ମାନେ, ଭିଡ଼ିଓକେ ଲାଇକ୍ କରା, ଲାଇକ୍ ଗୁଟେ କରିଦେବେ, ଆଉ ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଦିଶୁଥିବାର ଘଣ୍ଟି ଚିହ୍ନ ଦାବିକିରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରିଦେବେ, ସବୁବେଲେ ନୂଆ ଭିଡ଼ିଓ ଦେଖିପାରବେ। ତ ଆଜ୍ଞା ମାନେ, ଆଜିର ଇ ଭିଡ଼ିଓରେ ଆମେ ଜାଣିପାରମା କି ଯେନ୍ତା କି ଆମର ପାଖେ ଯଦି ଗୁଟେ ଭୋଟର କାର୍ଡ଼ ଅଛି କିମ୍ବା ଭୋଟ କାର୍ଡ଼ ଅଛି ବେଲେ ଆମେ ଜାଣିପାରମା ଯେ ଆମର ନାଁ ଲିଷ୍ଟରେ ଅଛେ କି ନି ନ, କି ଚଢ଼ା ହେଇଛେ କି ନି ଚଢ଼ା ହେଇ, ନାଁରେ ଲିଷ୍ଟ ବସା ହେଇଛେ କି ନି ବସା ହେଇ, ବସା ହେଇଛେ ତ କାର୍ କାର୍ ନାଁ ବସା ହେଇଛେ। ତ ଆଜ୍ଞା ମାନେ, ଆପଣମାନଙ୍କର ପାଖେ ବି ଯଦି ଗୁଟେ ଭୋଟ କାର୍ଡ଼ ଅଛେ ଆଉ ଯଦି ନାଁ ଯଦି ଲିଷ୍ଟରେ ନାଇଁ ନ ବେଲେ ଆପଣମାନେ ଭୋଟ ଦେଇ ନି ପାରନ୍। କାଁ ହେଲା ଯେ କି ଆପଣମାନଙ୍କର ପାଖେ ଯଦି ଭୋଟ କାର୍ଡ଼ ଅଛେ ଆଉ ଯଦି ଲିଷ୍ଟରେ ଯଦି ନାଁ ନାଇଁ ନ ବେଲେ ଆପଣମାନେ ଭୋଟ ଦେଇ ନି ପାରନ୍। ଆଉ ଯଦି ଭୋଟର କାର୍ଡ଼ ଅଛେ ଆଉ ଲିଷ୍ଟରେ ନାଁ ବି ଅଛେ ବେଲେ ଆପଣମାନେ ଭୋଟ କାର୍ଡ଼ରେ ଭୋଟ ଦେଇପାରବେ। ତ ଆଜ୍ଞା ମାନେ, ସେଟା କେନ୍ତା କରି ଲିଷ୍ଟ ଚେକ୍ କରିପାରବେ ଆଉ କେନୁ ଚେକ୍ କରିପାରବେ, ଇ ସବୁ ଜାନବାର୍ ଲାଗି ହେଲେ ଆପଣମାନକେ ଭିଡ଼ିଓ ଲାଷ୍ଟ ତକ୍ ଦେଖବାର୍ ପଡ଼ବା। ଆଉ ଲାଷ୍ଟ ତକ୍ ଦେଖିଲେ ସବୁ କିଛି ଜାନିପାରବେ, ବୁଝିପାରବେ ଆପଣମାନେ। ତ ଆଜ୍ଞା ମାନେ, ଆମେ କିଛି କଥା ନାଇଁ କହିକରି ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇହାଦେ ଆମେ ଯେନ୍ତା କି ଆମେ ମୋବାଇଲ୍ ସ୍କ୍ରିନ୍କେ ପଲେଇ ଆନୁ। ମୋବାଇଲ୍ ସ୍କ୍ରିନ୍କେ ଆଏଲା ପରେ ଯେକୌଣସି ଗୁଟେ ବ୍ରାଉଜର୍ଟେ ଓପନ୍ କରବେ, କ୍ରୋମ୍ ବ୍ରାଉଜର୍ ହେଇ କିମ୍ବା UC browser, ଯେକୌଣସି ଗୁଟେ ବ୍ରାଉଜର୍ଟେ ଓପନ୍ କରବେ। ଆଉ ବ୍ରାଉଜର୍ ନେ ସର୍ଚ୍ଚ କରବେ, ଯେନ୍ତା କି NVSP search କରବେ। ଦେଖିପାରୁଥିବେ, ଯେନ୍ତା କି NVSP, ତାପରେ ଏତ୍କି ସର୍ଚ୍ଚ କରିଦେଇ, ଏତ୍କି ଲିଖିଦେଇ ସାରିଲା ପରେ ଆମେ ସର୍ଚ୍ଚ ବଟନ୍ରେ କ୍ଲିକ୍ କର୍ମା। ଦେଖିପାରୁଥିବେ ଯେନ୍ତା କି, ତ ମୁଇଁ ସର୍ଚ୍ଚ ବଟନ୍ରେ କ୍ଲିକ୍ କରିଦେଉଛେଁ। ସର୍ଚ୍ଚ ବଟନ୍ରେ କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ ତଲେ ଯେନ୍ତା କି ୱେବସାଇଟ୍ଟା ପଲେଇ ଆଇବା। ତ ଇନୁ ଆମକେ କ୍ଲିକ୍ କରବାର୍ ପଡ଼ବା। ଦେଖିପାରୁଥିବେ ଯେନ୍ତା କି କିଛି ପ୍ରକାର ଆସୁଛେ, ତ ଯେନ୍ତା କି ନ୍ୟୁଟ୍ରାଲ୍ ଭୋଟର ସର୍ଭିସ୍ ପୋର୍ଟାଲ୍ ଲେଖା ହେଇଛେ। ତ ଇନୁ ଆମେ କ୍ଲିକ୍ କର୍ମା। ଇନୁ ମୁଇଁ କ୍ଲିକ୍ କରିଦେଉଛେଁ। କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ କିଛି ଇ ପ୍ରକାର ଇଣ୍ଟରଫେସ୍ଟା ଦିଶୁଛେ। ତ ଇନୁ କିଛି କରବାର୍ ନାଇଁ ନ, ଯେନ୍ତା କି ଉପରକେ ନେଇ ଯିବେ। ଉପରକେ ନେଇ ସାରିଲା ପରେ ଦେଖିପାରୁଥିବେ ଯେନ୍ତା କି ଆମର ଇଠାନେ କ୍ଲିକ୍ କରବେ। ଦେଖିପାରୁଥିବେ ଯେନ୍ତା କି ଡାଉନଲୋଡ୍ ଇଲେକ୍ଟୋରାଲ୍ ରୋଲ୍ PDF ଲେଖା ହେଇଛେ, ଦେଖିପାରୁଥିବେ ଯେନ୍ତା କି। ତ ଇନୁ ଆମେ କ୍ଲିକ୍ କର୍ମା, କିଛି କରବାର୍ ନାଇଁ ନ, ଇନୁ ଆମେ କ୍ଲିକ୍ କରିଦେମା। ତ ମୁଇଁ ଇନୁ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ ଯେନ୍ତା କି କିଛି ଇ ପ୍ରକାର ଆସୁଛେ। ତ ଇନୁ ସିଲେକ୍ଟ ଷ୍ଟେଟ୍ ବୋଲଛେ, ତାମାନେ ଆମେ ଷ୍ଟେଟ୍ ଦେଇଦେମା। ଆମର ଯେହେତୁ ଓଡ଼ିଶା, ତ ମୁଇଁ ଓଡ଼ିଶା ଦେମି ଷ୍ଟେଟ୍। ଆପଣମାନଙ୍କର ଯେନ୍ ଷ୍ଟେଟ୍ ସେ ଷ୍ଟେଟ୍ ଦେଇଦେବେ। ତ ମୁଇଁ ଇନୁ ଓଡ଼ିଶା ଷ୍ଟେଟ୍ ଦେଇ ଦଉଛେଁ। ତ ଇନୁ ଓଡ଼ିଶା ଦେଇଦେନି। ତାପରେ ଇନୁ ଗୋ ଅଛେ, ତ ଦେଖିପାରୁଥିବେ ଯେନ୍ତା ଗୋର ବଟନ୍ ତଲେ ଯେନ୍ଟା, ତ ଏ ଗୋ ଠାନେ କ୍ଲିକ୍ କର୍ମା। ଗୋ ଠାନେ କ୍ଲିକ୍ କଲା ପରେ ଦେଖିପାରୁଥିବେ ଯେନ୍ଟା କି ଆମର ଇହାଦେ ଆଇବା, ଇନୁ ଦେଖିପାରୁଥିବେ ଯେନ୍ଟା କି ଇନୁ ଡିଷ୍ଟ୍ରିକ୍ଟ ସିଲେକ୍ଟ କର ବୋଲଛେ। ତାପରେ ଇନୁ ଯେନ୍ଟା କି ଆମର କାଣା ନା ଆସେମ୍ବଲି କନଷ୍ଟିଚୁଏନ୍ସି କାଣା ଗୁଟେ ବୋଲଛେ। ତାପରେ ଇନୁ ଯେନ୍ଟା କି ଇନୁ ଭୋଟ ଦିଅ ବୋଲଛେ, ତାମାନେ ଇଟା ଦିଅ ବୋଲଛେ। ତ ମୁଇଁ ଇନୁ ଦେଇ ଦଉଛେଁ, ଦେଖିପାରୁଥିବେ ଯେନ୍ଟା କି ଇଟା। ତ ଇନୁ ମୁଇଁ ଡିଷ୍ଟ୍ରିକ୍ଟ ଦେଇଦେମି, ଆମର୍ ଡିଷ୍ଟ୍ରିକ୍ଟ ଯେନ୍ଟା ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଆପଣମାନଙ୍କର ଯେନ୍ ଡିଷ୍ଟ୍ରିକ୍ଟ ସେ ଡିଷ୍ଟ୍ରିକ୍ଟ ଦେଇଦେବେ। ତାପରେ ଆସେମ୍ବଲି ଯେନ୍ଟା ଆପଣଙ୍କର ସେଟା ଦେଇଦେବେ। ତ ମୁଇଁ ଇନୁ ପାଟନାଗଡ଼ ଅଛେ ଆମର୍ଟା, ତ ମୁଇଁ ପାଟନାଗଡ଼ ଦେମି। ଆପଣମାନଙ୍କର ଯେନ୍ଟା ଅଛେ ସେଟା ଦେଇଦେବେ। ତାପରେ ଭୋଟ ଦେଇଦେବେ। ଇନୁ ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ମୁଇଁ ଭୋଟ ଦେଇ ଦଉଛେଁ, ଯେନ୍ଟା କି ଆମର ତାର୍ମାନେ ପଞ୍ଚାୟତ, ଯେନ୍ଟା ପଞ୍ଚାୟତ। ତ ଇନୁ ମୁଇଁ ପଞ୍ଚାୟତ ସିଲେକ୍ଟ କରିଦଉଛେଁ। ତ ଦେଖିପାରୁଥିବେ ଯେନ୍ଟା କି ଇନୁ ବହୁତ, ତ ଦେଖିପାରୁଥିବେ ଆପଣମାନେ ଯେନ୍ଟା କି ମୁଇଁ ଇନୁ ସେ କମ୍ପାନୀଟା ପାଇଗଲି ନ, ଆଉ ଇଠାନେ କ୍ଲିକ୍ କରିଦେମି। ଇନୁ କ୍ଲିକ୍ କରିଦେଇ ସାରିଲା ପରେ ଆମରଟା ଦେଖିପାରୁଥିବେ ଇନୁ କାଣା କାଣା ଦିଆହେଲା। ତ ଦେଖିପାରୁଥିବେ ଯେନ୍ଟା କି ଇନୁ ଡିଷ୍ଟ୍ରିକ୍ଟ ଦିଆହେଇଛେ, ତାପରେ ଆସେମ୍ବଲି ଦିଆହେଇଛେ, ପାଟନାଗଡ଼ ଦିଆହେଇଛେ, ତାପରେ ଇନୁ ଯେନ୍ଟା କି ଦିଆହେଇଛେ, ଯେନ୍ଟା କି ଭୋଟ ଦିଆହେଇଛେ, ଯେନ୍ଟା କି କମ୍ପାନୀ ଦିଆହେଇଛେ। ତାପରେ ଇନୁ କାଣା କରବାର୍ ପଡ଼ବା, ଇ କ୍ୟାପଚା ବା ଇଟା ଯେନ୍ଟା କି କଲା ଅକ୍ଷରରେ ଘରା ଘୁରି ହେଇଛେ, ତ ଇ ଅକ୍ଷରକେ ଆମକେ ଇନୁ ଦେବାର୍ ପଡ଼ବା। ତ ଇନୁ ଆମକେ ପେଷ୍ଟ କରବାର୍ ଅଛେ। ତ ଇନୁ ଦେଖିପାରୁଥିବେ ଯେନ୍ଟା କି ମୁଇଁ ଇନୁ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଇନୁ ଯେନ୍ଟା କି ଟାଇପ୍ କର ବୋଲଛେ। ତ ଇନୁ କାଣା ଅଛେ, 65। ତ ଦେଖିପାରୁଥିବେ ଆପଣମାନେ ଯେନ୍ତା କି ମୁଇଁ ଇନୁ ସେ ଅକ୍ଷରକେ ଘରା ଘୁରି ହେଇଥିଲା, ଆପଣମାନେ ଭଲସେ ଟିକେ ଦେଖିପାରି ଇନୁ ଲେଖିଦେବେ। ତ ଦେଖିପାରୁଥିବେ ଯେନ୍ଟା କି ଆମର କ୍ୟାପଚାଟା ପୁରା ରେଡ଼ି ହେଇଗଲାନ। ଇନୁ ଯେନ୍ଟା କି ମୁଇଁ ପେଷ୍ଟ କରିଦେନ, ତାପରେ ଓକେ ବଟନ୍ନେ କ୍ଲିକ୍ କର୍ମା। ତ ମୁଇଁ ଓକେ ଠାନେ କ୍ଲିକ୍ କରିଦଉଛେଁ। ଓକେ ଠାନେ କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ ଯେନ୍ଟା କିଛି ପ୍ରକାର ଆସ୍ବା। ତ ଆପଣମାନେ କାଣା କରବେ, ଡାଉନଲୋଡ୍ ମେଥଡ଼ ଇ-ରୋଲ୍ ଠାନେ କ୍ଲିକ୍ କରବେ। ଦେଖିପାରୁଥିବେ ଯେନ୍ଟା କି, ତ ଇନୁ ମୁଇଁ କ୍ଲିକ୍ କରିଦଉଛେଁ। ଇନୁ ତାର୍ମାନେ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଦେଖିପାରୁଥିବେ ଯେନ୍ଟା କି ଆମର ଡାଉନଲୋଡ୍ର ଅପସନ୍ ଦେଇ ଦଉଛେ। ତ ଆମେ ଏଟାକେ ଡାଉନଲୋଡ୍ କରି ପକାମା, ଯେନ୍ଟା କି ଇନୁ ଡାଉନଲୋଡ୍ ଅଛେ। ତ ଏଟାକେ ଡାଉନଲୋଡ୍ କଲେ ଯାଇକି ଆପଣ ଦେଖିପାରମା। ତ ଦେଖିପାରୁଥିବେ ଯେନ୍ଟା କି ଆମର ଡାଉନଲୋଡ୍ ହେଇଗଲା। ତ ଡାଉନଲୋଡ୍ ହେଇ ସାରିଲା ପରେ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ଦିଶବା। ତ ଇନୁ କାଣା କରବାର୍ ପଡ଼ବା, ଆପଣମାନକେ ଉପରକେ ନେଇଯିବେ। ଉପରକେ ନେଇ ସାରିଲା ପରେ ଦେଖିପାରୁଥିବେ ଯେନ୍ଟା କି କିଛି ପ୍ରକାର ପହଲା ଦିଶବା। ଆଉ ଯେନ୍ଟା କି ଆମର ଯେନ୍ଟା କି ପଞ୍ଚାୟତ ଦେଖେଇଦେବା, କେନ୍ କେନ୍ଟା କାଣା ଦେଖେଇଦେବା। ତାପରେ ଇନୁ ନକ୍ସା ଗୁଟେ ବି ଦେଖେଇ ଦଉଛେ, କେନ୍ତା କି ବାଟ୍ ଘାଟ୍ ଅଛେ। ତ ଇନୁ ଦେଖିପାରୁଥିବେ ଯେନ୍ଟା କି ଆମର ଭୋଟର କାର୍ଡ଼ର ଲିଷ୍ଟ ମାନେ ପଲେଇ ଆଇଲା। ଦେଖିପାରୁଥିବେ ଯେନ୍ଟା କି ବହୁତ ଭୋଟର କାର୍ଡ଼ର ଲିଷ୍ଟ ମାନେ ଅଛେ। ତ ଦେଖିପାରୁଥିବେ ଯେନ୍ଟା କି ପ୍ରକାର ଦିଶୁଛେ। ତ ଆପଣମାନେ ଦେଖିପାରୁଥିବେ, ଆଉ ଯାହାର ମାନଙ୍କର ବି ନାଁ କଟି ଯାଇଛେ, ଆଉ ଯେନ୍ ମାନେ ବି ଖରାପ ହେଇଯାଇଛନ୍ କିମ୍ବା ଯଦି ତାକର ମୃତ୍ୟୁ ହେଇଯାଇଛେ ବେଲେ, ସେମାନଙ୍କରଟା ଇ ପ୍ରକାର ଦିଶବା। ଦେଖିପାରୁଥିବେ ଯେନ୍ଟା କି ଡିଲେଟ୍ ବୋଲିକରି ଲେଖା ହେଇଥିବା, ସେମାନଙ୍କରଟା ଇ ପ୍ରକାର ଲେଖା ହେଇଥିବା, ଯେନ୍ଟା କି ଡିଲେଟ୍ ବୋଲିକରି ଲେଖା ହେଇଥିବା, ଆଉ ହେନ୍ତା ତାର୍ମାନେ ଥିବା। ତ ଦେଖିପାରୁଥିବେ ଯେନ୍ଟା କି, ତ କିଛି ପ୍ରକାର ଆସୁଛେ। ଦେଖିପାରୁଥିବେ ଯେନ୍ଟା କି ଇନ ବହୁତଟେ ପେଜ୍ ଅଛେ, ଯେନ୍ଟା କି 50ଟା ତାର୍ମାନେ ପେଜ୍ ଅଛେ। ତ ଦେଖିପାରୁଥିବେ ଯେନ୍ଟା କି ମୁଇଁ ଇନ ସ୍କ୍ରୋଲ୍ କରିତେଲ୍ ଯାଉଛେଁ, ଯେନ୍ଟା କି ତଲକେ ତଲ୍ ଦେଖିତେଲ୍ ଯାଉଛେଁ, ବହୁତଟେ ଅଛେ, ଯେନ୍ଟା କି ବହୁତ ଲିଷ୍ଟ ଅଛେ। ଆପଣମାନେ ଇନ ଚେକ୍ କଲେ ଚେକ୍ କରିପାରବେ। କାଣା କି ଟିକେ ସମୟ ଲାଗ୍ବା, ତାମାନେ 2 ମିନିଟ୍ କି 3 ମିନିଟ୍ ଲାଗ୍ବା ଚେକ୍ କରବାର୍ ଲାଗି। ଆପଣମାନେ ନିହାତି ଚେକ୍ କରିଦେବେ। ଦେଖିପାରୁଥିବେ ଯେନ୍ଟାକି ଇନ ପେଜ୍‌କେ ପେଜ୍, ପେଜ୍‌କେ ପେଜ୍ ବହୁତଟେ ତାର୍‌ମାନେ ଇଟା ମାନେ ଅଛେ, ପର୍ଦା ଅଛେ। ତ ଇନ ଦେଖିପାରୁଥିବେ ଯେନ୍ଟାକି ମୁଇଁ ତଲ୍‌କେ ତଲ୍ ବହରେ ତେଲ୍ ଯାଉଛେ ବେଲେ ବାହାରୁଛେ, ଇନ ବାହାରୁଛେ, ବାହାରୁଛେ ଯେ ଗାଏ ଘୋଡ଼ା ଲେଖେ ବାହାରୁଛେ ଲିଷ୍ଟ ମାନେ ସବୁ, ଯେନ୍ଟାକି ଭୋଟ୍ କାର୍ଡ଼ ବାଲେ ଯେନ୍ଟାକି ଭୋଟ୍ ଦେସନ୍, ସେମାନଙ୍କର ଲିଷ୍ଟ ମାନେ ହୁଦା ହୁଦା ବାହାରୁଛେ। ତ ଦେଖିପାରୁଥିବେ ଯେନ୍ଟାକି ବହୁତଟେ ଅଛେ ଆମର୍ ଗାଁର, ଯେନ୍ଟାକି ବହୁତ ଲୁକ ନାଁ ଲିଷ୍ଟରେ ଅଛେ। ତ ଦେଖିପାରୁଥିବେ ଯେନ୍ଟାକି ଆପଣମାନେ ଇ ପ୍ରକାରେ ଚେକ୍ କରିପାରବେ। ତ ଦେଖିପାରୁଥିବେ, ମୁଇଁ ଆପଣମାନକେ ସବୁ କିଛି ଦେଖେଇଦେଲି। ଆଉ ଇନ ଆପଣମାନେ ଦେଖିପାରୁଥିବେ ଯେନ୍ଟାକି ଆଉ ଗୁଟେ କଥା କହିଦେସି, ଯେନ୍ଟାକି ଆପଣମାନେ ନାଁ ମାନେ ଫେନ୍ କେନ୍ତା କରି ଦେଖିବେ। ତ ନାଁ ମାନେ ଦେଖିପାରୁଥିବେ ଯେନ୍ଟାକି କିଛି ସାଧା ସିମ୍ପଲ୍ ଏ, ଯେନ୍ଟାକି ଇନ ଫଟୋ ତ ନି ଦେଇ ବାକି ଇନ ନାମ ଦେଖିପାରୁଥିବେ, ଯେନ୍ଟାକି ନାମ ଦେଇଦେଇଛେ, ପିତାଙ୍କ ନାମ ଏ ଲାଇନ୍‌ରେ ଦେଇଦେଇଛେ। ତାପରେ ଇନ ଦେଖିପାରୁଥିବେ ଘର ନମ୍ବର, ତାମାନେ ଆପଣମାନଙ୍କର ଘର ନମ୍ବର କେତେ ଦେଇଦେବେ। ତାପରେ ଇନ ଦେଖିପାରୁଥିବେ ଯେନ୍ଟାକି ବୟସ ଦେଇଦେବା, ଲିଙ୍ଗ ପୁରୁଷ କାଣା ଇନ ଦେଇଦେବା, ଏତ୍କି ଖାଲି ଏତେନ। ଆଉ ଆପଣମାନଙ୍କର ଯେନ୍ଟାକି ନମ୍ବର ଦେଇଦେବା, ଭୋଟ୍ କାର୍ଡ଼ର ନମ୍ବରଟା ଇଆଡ଼େ ଦେଇଦେବା। ଆଉ ଆପଣମାନେ ଏଇ ପ୍ରକାରେ ଚେକ୍ କରିପାରବେ। ଦେଖିପାରୁଥିବେ ଯେନ୍ଟାକି ମୁଇଁ ଆପଣମାନକେ ସବୁ କିଛି କହିଦେଲି। ତ ଆପଣମାନେ ଚେକ୍ କଲେ ଏଇ ପ୍ରକାରେ ଚେକ୍ କରିପାରବେ। ଦେଖିପାରୁଥିବେ ଯେନ୍ଟାକି ବହୁତ ସାରା ଲିଷ୍ଟ ଅଛେ। ତ ଆପଣମାନେ ସବୁ କିଛି ଜାନି ସାରିଲେ, ଶୁନି ସାରିଲେ, ତ ଇନେ ଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା। ତ ଦେଖିପାରିଲେ ତ ଆଜ୍ଞା ମାନେ, ଯେନ୍ଟାକି ଆମେ ଗୁଟେ ଭୋଟର କାର୍ଡ଼ର ଲିଷ୍ଟ ଗୁଟେ କେନ୍ତା ଚେକ୍ କରିକରି ଦେଖିକରି ସବୁ କିଛି ଜାନିପାରନା। ତ ଆଜ୍ଞା ମାନେ, ଆଶା କରୁଛେଁ ଆପଣମାନେ ଭିଡ଼ିଓକେ ଦେଖିକରି ଜାନିପାରଥିବେ, ବୁଝିପାରଥିବେ ମତେ ଆଶା ଲାଗୁଛେ। ଆଉ ଆପଣମାନଙ୍କର ସାଙ୍ଗମାନକୁ, ଫ୍ରେଣ୍ଡମାନକୁ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍, ସବେ ଯେନ୍ତା ଜାନିପାରବେ। କାଣା ହେସି କି ଆଜ୍ଞା ମାନେ, ବହୁତ ଲୋକ୍ ତାର୍ ମାନେ ନି ଜାନନ୍ ଆଉ ବହୁତ ଲୋକ୍ ଜାନିଥିସନ୍। ତ ସେଥିର୍ ଲାଗି ଆଜ୍ଞା ମାନେ, ଆପଣମାନେ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍, ଫେସବୁକ୍‌ରେ, ହ୍ୱାଟ୍ସଆପ୍‌ରେ ସବୁଆଡ଼େ ସେୟାର କରୁନ୍, ଆପଣମାନଙ୍କର ସାଙ୍ଗମାନକୁ, ଫ୍ରେଣ୍ଡମାନକୁ ସବୁଆଡ଼େ ସେୟାର କରୁନ୍, ସବେ ଯେନ୍ତା ଜାନିପାରବେ। ତ ଆଜ୍ଞା ମାନେ, ବହୁତ ବହୁତ ଧନ୍ୟବାଦ। ଇନୁ ଇଆଡ଼େ ଆମେ ଭିଡ଼ିଓକେ ବନ୍ଦ କର୍ମା।